ହ୍ୟାଲୋ ଗାଇସ୍, ଜୁହାର, ଜୟ ମା ସମଲେଇ। ତ ଭାବୁଛୁ ତୁମେ ଆଜି ମୁଇଁ କାହିଁ ବାହାରଲି ବୋଲି? ମୁଇଁ ଯାଉଛେ ଆଜି ବଲାଙ୍ଗୀର ଟିକେ, ଯେହେତୁ ମୋର ଅଫିସର କାମ ଟିକେ ଆଜି ପଡ଼ିଗଲା। ବଲାଙ୍ଗୀର କେ ଯିମା, ତେଲ୍ ନାଇଁ ପକାମା ହୋ, ଚାଲ ପେଟ୍ରୋଲ ପମ୍ପରେ ତେଲ୍ ଟିକେ ପକେଇ। ଇଟା ମୁଇଁ ପଲେଇ ଆସେ ଚୂଡ଼ାପାନି ପେଟ୍ରୋଲ ପମ୍ପରେ ତେଲ୍ ପକାବାର୍ ଲାଗି। ତ ମୋର୍ ଭାଇ ମୁଇଁ ତେଲ୍ ଚୂଡ଼ା ପକେଇ ପୁକା ସାରିଲା ପରେ କେତେ ସ୍ପିଡରେ ପଲଉଛେଁ ଦେଖ, 150, 200, 300, 400, 500, ଯେତେ ସ୍ପିଡରେ ଏତେ ସ୍ପିଡରେ ପଲଉଛେଁ, ଯେହେତୁ ମତେ ବଲାଙ୍ଗୀର ଟିକେ ଜଲ୍ଦି ପହଞ୍ଚି ପାରସି। ବାଟେ ମୁଇଁ ଦେଖସି ଟିଫିନ୍ ସେଣ୍ଟର ଥିସି, ମତେ ଭୁକ୍ ଲାଗିଥିଲେ ମୁଇଁ ଟିକେ ପଲେଇ ଆଇସି ବାଇର ଦୁକାନକୁ, ତ ଖାଇ ଦେଇସି। ଦେଖ, ପଲଉ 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 ଖାଇ ପାରସି, ଟିକେ ଟିକେ ଭୁକ୍ ଲାଗିଛି। ଆରୁ ଆଗକେ ବି ମୋର୍ କାମ୍ ଟିକେ ଥିସି ନା ଭାଇ, ହେଥିର୍ ଲାଗି ମୁଇଁ ଜଲ୍ଦି ଖାଇକିନା ଫେର୍ ବାହାରିକି ଆସେ ବଲାଙ୍ଗୀର କେ। ତ ମୁଇଁ ପଲେଇ ଆସି ଦେଖ, ବାଟେ ଆସଲା ବେଲେ ଦେଖିଦେସି ବିଜେପି ଅଫିସ୍, ଇଟା ଆମର୍ ବଲାଙ୍ଗୀରର ବିଜେପି ଅଫିସ୍ ଆଏ। ଟ୍ରାଫିକ୍ କେ ଜାମ୍ ଥିସି, ଜାମ୍ ଥିସି, ମତେ ଟିକେ ୱେଟ୍ କରବାର୍ ଲାଗି ପଡ଼୍ସି, ଯେହେତୁ ତାମାନେ ଟ୍ରାଫିକ୍ ନାନୀ ଥିସନ୍। ତ ମତେ ରାଇଟ୍ କାଟି ଦେସି, ରାଇଟ୍ କାଟଲା ପରେ ଆଗେ ପଡ଼ବା ଲେଫ୍ଟ ସାଇଡ୍ ବିଶାଲ ମେଗା ମାର୍ଟ। ବିଶାଲ ମେଗା ମାର୍ଟ ଗଲିକେ ମୁଇଁ ପଲେଇ ଯିମି ସିଧା ପୁରା ଆଗକେ ଟିକେ। ଆଗକେ ଗଲା ପରେ ସେ ଆଗେ ଯେନ୍ଟା ମୋର୍ ଅଛେ, ଆଗେ ମୁଇଁ ସେନ୍କେ ପଲେଇ ଯାଏସି। ତ ମୁଇଁ ପଲେଇ ଆସି ଯେନ୍ ଜାଗାକେ ମୋର୍ କାମ୍ ଥିସି ବଲାଙ୍ଗୀରରେ, ସେ ଜାଗାକେ ମୁଇଁ ପଲେଇ ଆସି। ଦେଖ, ତ କେନ୍କେ ଆସିଥିଲି ମୁଇଁ। ସେ ଜାଗାକେ ପଲେଇ ଆସି, ମାନେ ମୋର୍ କାମ୍ ଥିସି, ମୋର୍ କାମ୍ ସାରିଲା ପରେ ଆଗେ ବି ଗୋଟେ ଦୁକାନରେ କାମ୍ ଥିସି, ତିରୁପତି କଲର୍ ସେଣ୍ଟର, ଏମିତି ମୋର୍ କାମ୍ ପୁରା ସାରିକି ଆସି, ତ ମୁଇଁ ବାହାରି ଆସି ଘରକେ। ମୋର୍ କାମ୍ କବାର୍ ସାରି ପୁରା ଏନା ମୁଇଁ ଘରକେ ଫିରିছি। ଘରକେ ଫିରଲା ବେଲେ ଦେଖସି ଯେ ଫାଟକରେ ଗେଟ୍ ପଡ଼ିଛି, ତ ମୁଇଁ ଟିକେ ୱେଟ୍ କରବାର୍ ଲାଗି ପଡ଼୍ସି। ତ ୱେଟ୍ କରି କରି ପୁରା ଦେଖସି, ଆର୍ ଟ୍ରେନ୍ ବାହାରିଲା ପରେ ଘରକେ ପଲାମି ନ। ଆରୁ ଫେର୍ ଦେଖାମା ନେକ୍ସଟ ବ୍ଲଗ୍ରେ। ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ତମେ ସବେ ଭଲରେ ଥିବ।